NCB ରାଜନୀତିଆ ଦଲ ହଉନ୍, ବିଜୁ ଜନତା ଦଲ ହଉ, ଭାରତୀୟ ଜନତା ପାର୍ଟି ହଉ, କଂଗ୍ରେସ ହଉ କି ଆମ୍ ଆଦମୀ ପାର୍ଟି କି ବିଭିନ୍ନ ଆଞ୍ଚଳିକ ଦଲ, ଯେତ୍କି ବି ରାଜନୀତିଆ ପାର୍ଟି ଅଛନ୍ ଆମର୍ ଭାରତବର୍ଷରେ, ଆଜ୍ ସେ ରାଜନୀତି ପାର୍ଟି ମାନକର୍ ପୁରୋଧା ସୁପ୍ରିମୋ ମାନକୁ ମୋର୍ ଗୁଟେ କ୍ୱେଶ୍ଚନ ରହୁଛେ, ସଚେତନ ନାଗରିକ ମାନକର ଗୁଟେ କ୍ୱେଶ୍ଚନ ରହୁଛେ, ବୁଦ୍ଧିଜୀବୀ ମହଲର ଗୁଟେ ପ୍ରଶ୍ନ ଉଠୁଛେ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ କେନ୍ସି ଗୁଟେ ଗରିବ ପରିବାରର ଜଣେକେ ଆଜ୍ ଦିନ ତକ୍ ରାଜନୀତିରେ ଟିକେଟ ଦିଆଗଲା ନ କେଁ? ଆର୍ ଯଦି ଦିଆ ନାଇଁ ଯାଇ, କାଁ ହେଲା ଯେ ଦିଆ ନାଇଁ ଯିବାର? ଜଣେ ପାଠ ସାଠ ପଢିଥାଉ, ଉଚ୍ଚ ଶିକ୍ଷିତ ହେଇଥାଉ, ନମ୍ର ଭାବ ଦେହେ ଥାଉ, ଅହଙ୍କାରିଆ ନାଇଁ ହେଇଥାଉ, କିନ୍ତୁ ସେ ଟିକେଟ ପାଇ ନାଇଁ ପାରେ, ଧନ ତାର ନୁ ନାଇଁ ନ। ଯାହାର ଘରେ ଧନ ଅଛେ, ଯେ ଧନୀ ଲୋକ ହେ, ତାହାକେ ହିଁ ରାଜନୀତି ଦଲ କାଁ ହେଲା ଯେ ପ୍ରିଫର କରୁଛେ? ଇଟା ପ୍ରତ୍ୟେକ ରାଜନୀତି ଦଲର ଯେନ୍ ମାନେ ଚିଫ ଅଛନ୍, ସେମାନଙ୍କୁ ଆମର ତରଫରୁ ଗୁଟେ କ୍ୱେଶ୍ଚନ ରହୁଛେ, ମୋର୍ ପ୍ରିୟ ଦର୍ଶକ ବନ୍ଧୁ। ଜୁହାର ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା, ଆପଣ ମାନକର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେର ଗୁଟେ ନୂଆ ଅଧ୍ୟାୟକେ ଆପଣ ମାନକୁ ସମସ୍ତଙ୍କୁ ସ୍ୱାଗତ କରବାର ସାଙ୍ଗେ ସାଙ୍ଗେ ଆପଣ ମାନକର ମଙ୍ଗଳ କାମନା କରୁଛେ, ଆପଣ ମାନକର ଉନ୍ନତି କାମନା କରୁଛେ। ମା ତାରିଣୀ ଆପଣ ମାନକର ଚଲା ବାଟେ ଫୁଲ ପକଉନ୍, ଦୀର୍ଘାୟୁ ହେଇକରି ରହୁନ୍। ଭିଡିଓକେ ଦୟା କରି ମୋର୍ ବିନମ୍ର ଅନୁରୋଧ ରହୁଛେ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଶେଷ ତକ୍ ଦେଖୁନ୍। ଯେ ମନ ଭିତରେ ଇ ପ୍ରଶ୍ନଟା ସବୁବେଲେ ଗୁଟେ ଉଇ ହୁଙ୍କା ମାରୁଛେ ପ୍ରତ୍ୟେକ ଲୋକଙ୍କର, ଯେ ବିଭିନ୍ନ ଦଲରେ ଥାଇକରି ଆମେ ଦେଖୁଛୁଁ, ବୁଢ଼ା ବୁଢ଼ା ହେଇଗଲେନ, ଉଚ୍ଚ ଶିକ୍ଷିତ ଲୋଗାନ, ତାକର ଦେହେ ହର ପ୍ରକାରର କ୍ୱାଲିଫିକେସନ ରହୁଛେ, ଜଣେ MLA ହେବାର କେ, ଜିଲ୍ଲା ପରିଷଦ ହେବାର କେ, ମୁଖ୍ୟମନ୍ତ୍ରୀ ହେବାର କେ କି ପ୍ରଧାନମନ୍ତ୍ରୀ ହେବାର କେ। ଯେ ଇହାଦେ ଆମର ଭାରତବର୍ଷର ଯେନ୍ ପ୍ରଧାନମନ୍ତ୍ରୀ ଅଛନ୍, ତାକର ବାବଦରେ ଶୁନବାର କେ ପାଉଛୁ ସମସ୍ତେ, ଆପଣ ମାନେ ଜାଣିଥିବେ ଯେ ଚାହା ବିକାଳିରୁ ପ୍ରଧାନମନ୍ତ୍ରୀ। ଇହାଦେ ଯେନ୍ ଆମର ଓଡ଼ିଶା ପ୍ରଦେଶର ମୁଖ୍ୟମନ୍ତ୍ରୀ ଅଛନ୍ ମୋହନ ଚରଣ ମାଝୀ ଆଜ୍ଞା, ସେ ବି କେନ୍ ସମୟା ତାକେ ପରେ ଶିଶୁ ମନ୍ଦିରର ଟିଚର ଥିଲେ, କିନ୍ତୁ ବର୍ତ୍ତମାନର ମୁଖ୍ୟମନ୍ତ୍ରୀ ଆନ୍। କିନ୍ତୁ ତାକର ସତ୍ୟପାଠ ମାନକୁ ଦେଖୁନ୍, ଯେନ୍ ଏଫିଡେଭିଟ ଦେଇଛନ୍ କଲେକ୍ଟର ଅଫିସକେ, କେତେ କୋଟି ଟଙ୍କାର ମାଲିକାନ ଦେଖାଯାଉ। ଯେ MLA ହେବାର ଆଗରୁ ଫାଷ୍ଟ ଯେନ୍ ଥର ନମିନେସନ ଭରିଛନ୍, କେତେ କୋଟି ଟଙ୍କାର ମାଲିକ ହେଇଛନ୍ ଦେଖୁନ୍। ପହଲା ପ୍ରଶ୍ନ ଗଲା ଯେ କେନ୍ସି ଗୁଟେ ଗରିବ ଲୋକ ଗୁଟେକେ ରାଜନୀତିରେ କାଁ କରି ପ୍ରଶ୍ରୟ ଦିଆ ନାଇଁ ହେବାର, ଟିକେଟ କାଁ କରି ଦିଆ ନାଇଁ ହେବାର? ଯେ ନେତା ଅଛେ ସେ ସବୁଦିନେ ଯଦି ନେତା ହେବା, ପଛକେ ଝଣ୍ଡା ଧରିକରି ଜିନ୍ଦାବାଦ କରୁଥିଲା ଲୋକ କେଭେ ସୁଯୋଗ ପାଇବେ? ଇଟା ରାଜନୀତି ଦଲର ଯେନ୍ ମାନେ ସୁପ୍ରିମୋ ଅଛନ୍, ସେମାନଙ୍କୁ ମୋର ପ୍ରଶ୍ନ ରହୁଛେ। ତାର ବାହାରେ ବାହାରେ ଯେ ଥରେ କେନ୍ସି ଗୁଟେ କନଷ୍ଟିଚୁଏନ୍ସି ହଉ, କେନ୍ସି ଗୁଟେ ଜୋନର ଜିଲ୍ଲା ପରିଷଦ ହଉ, କେନ୍ସି ନିର୍ବାଚନ ମଣ୍ଡଳୀର MLA ହଉ, ଥରେ ଯଦି ଟିକେଟ ଦିଆଗଲା, ବାର ବାର ସେ ଟିକେଟର ଆଶାୟୀ ରହୁଛେ, ବାର ବାର ଟିକେଟ ଦିଆଯାଉଛେ। ଆର୍ ଇଟା ବି ଆମର ନିକେ ଆମର ନଲେଜରେ ଆଇଛେ ଯେ ଲୋକ କହୁଛନ୍ ଆମର ପ୍ରତିଦ୍ୱନ୍ଦ୍ୱୀ ଆର୍ କେହି ନାହିଁ। କେନ୍ସି ନେତା ନେତା ସୃଷ୍ଟି କରବାର କେ ନାଇଁ ଚାହେବାର, ତାକର ଉପରୁ କେ ଉଠି ଯାଉ, ସେଟା କେହେ ନାଇଁ ଚାହେବାର। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ନେତାର କର୍ତ୍ତବ୍ୟ ହଉଛେ, ଥରେ ଯଦି ଜଣେ ନେତା ହଉଛେ, ସେ ସମାଜ ସୁଧାରକ ବୋଲା ଯାଏସି। ଦୁଇ ନମ୍ବର ଥର ଯଦି ଫେର ସେଇ MLA ହଉଛେ, ତାକେ ଲୋଭୀ ବୋଲା ଯାଏସି। ଆର୍ ତିନ୍ ନମ୍ବର ଥର ଯଦି ଜଣେ MLA ହଉଛେ, ମୁଇଁ ତ କହୁଛେ ମୋର କଣ୍ଠରେ, ସେ ଜଣେ ନିହାତି ଗୁଟେ ଅତ୍ୟାଚାରୀ ହେଇଥିବା, କିମ୍ବା ଏକଛତ୍ରବାଦୀ ହେଇଥିବା, କିମ୍ବା ପଇସା ପତର ଦେଇକରି ଲୋକକୁ ମୁହଁକେ ବନ୍ଦ କରି ପାରୁଥିବାର କ୍ୟାପାବିଲିଟି ରଖୁଥିବାର ଗୁଟେ ମନୁଷ୍ୟ। ଯେ ଆମର ପଶ୍ଚିମ ଓଡ଼ିଶାରେ ଜଣେ ଖାଲି ନେତା ଅଛନ୍, ଆମେ ଯେନ୍ଟା ଦେଖିଛୁ, ମୋର ପ୍ରିୟ ଦର୍ଶକ ବନ୍ଧୁ, ସେ ହଉଛନ୍ ପ୍ରସନ୍ନ ଆଚାର୍ଯ୍ୟ, ଯେ ଶହ ଶହ ଲୋକକୁ MLA ବନେଇଛନ୍, ଶହ ଶହ ଲୋକକୁ ରାଜନୀତିକେ ଆନିକରି ବଡ଼ ପଦ ପଦବୀ ମାନକେ ସିଚୁଏଟେଡ କରେଇଛନ୍। କିନ୍ତୁ ଆମର ଯେନ୍ ଭଟଲି ନିର୍ବାଚନ ଥିଲା, ସେନୁ ଯେନ୍ ଆଜ୍ଞା ବାର ବାର MLA ହଉଥିଲେ ସୁଶାନ୍ତ ବାବୁ, ଯେ କେନ୍ସିନୁ ଜଣେକେ ନମିନିର ଦାୟିତ୍ୱ ବି ନାଇଁ ଦେ, ଆର୍ ଯେ ନିଜର ମୁଡ ଉପରୁ ଉଠିଗଲା ବାଗିର ଲାଗୁଥିଲା, ଏନ୍ତା ତାର ପଏଁକ କୁତରା ହଉଥିଲା, ଯେ ତଲେ ବି ପଏଁକ ନାଇଁ ପଡୁଥେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଇଭିନ୍ ନିଜର ଭାଇକେ ବି ସେ ଉପରକେ ଉଠବାର କେ ନାଇଁ ଦେଇ ଯେ ଭାଇଲ ହୁଏତ ମୋର ଭାଇ କାଲକେ MLA ର ଆଶାୟୀ ରହିଯିବା କେ। ଯଦି କୌଣସି ଲୋକ ଲୋଚନରୁ ଖବର ମିଲୁଥିଲା ଯେ ଅମକା ଲୋକ୍ ଟିକେ ବେଶୀ ଫଡ଼ଫଡ଼ଉଛେ, ତାର ପଏଣ୍ଟ କଟା ଯାଉଥିଲା। ତାକର ଲୋକ୍ ନାଇଁ ହେଲେ ନମିନେସନ ଫିଲଅପ କରି ନାଇଁ ଦିଆ ଯାଉଥାଇ। ସହେଲା ବ୍ଲକ ହଉ, ଭଟଲି ବ୍ଲକ ହଉ କି ଅମାଭନା ବ୍ଲକ ହଉ, ଯେନ୍ସି ଚେୟାରମ୍ୟାନ ବି ରହବା, ସେ ତାକେ ଗୁଟେ ଡମି ରଖା ଯାଉଥିଲା। ଯେନ୍ଟା ନିଜେ ଇଙ୍ଗିତ କରୁଥିଲେ, ସେ ଇଙ୍ଗିତରେ ନାଇଁ ଚଲଲା ଲୋକ୍। ଆଜ୍ କେତେଟା ଚେୟାରମ୍ୟାନଙ୍କର ଉଦାହରଣ ଦେଖବେ, ଯେନ୍ ଚାହା ବିକାଲି ସାଜିଛନ୍ ଆଜ୍ଞା, ଚାହା ବିକାଲି। ଇ ପ୍ରକାରର ରାଜନୀତିରେ କାଁ କରି କରାଯାଉଛେ? ଆପଣମାନଙ୍କୁ ହାତ ଯୋଡ଼ି କରି ମୋର ବିନମ୍ରତା ରହୁଛେ ଯେ କାଁ କରି ଗୁଟେ ମଣିଷ କାଣା ଉପରକେ ଉଠବାରଟା ତାର କର୍ତ୍ତବ୍ୟ ନୁହେଁ ସେ କେଁ? ଗୁଟେ ଏମଏଲଏଟେ ହଉ କି ଗୁଟେ ରାଜନୀତିଆ, ସିନିୟର ରାଜନୀତିଆ ହଉ, ତାର ତଲେ ଲୋକକୁ ଉପରକେ ବିଭିନ୍ନ ପଦ ପଦବୀକେ ରଖବାର ତାକର କାଣା କର୍ତ୍ତବ୍ୟ ନୁହେଁ ସେ କେଁ? ଜଣେ ରାଜନୀତି କ୍ଷେତ୍ରରେ ଇହାଦେ ଯେନ୍ ବ୍ୟବସାୟ ସୃଷ୍ଟି କରାଗଲାନ, ଯେ କେନ୍ସି ଦଳୀୟ କର୍ମୀ ହଉନ୍ କି ଏମଏଲଏ ମାନେ ହଉନ୍, ଆଜ୍ ଜଣେ ଯେନ୍ ଏମଏଲଏ ଅଛେ 100 କୋଟି ଟଙ୍କାର କି ଆପଣମାନେ କରୁନ୍ 1 କୋଟି ଟଙ୍କାର ସତ୍ୟପାଠରେ ଦାଖିଲ କରିଛେ, ନେକ୍ସଟ ଇଲେକସନକେ ତାର ଦରମା କେତେ ରହୁଛେ ଯେ 100 କୋଟିର ଆଫିଡେଭିଟ ଦାଖିଲ କରାହଉଛେ, ସେଟା ଫେର କେନ୍ କଡ଼ର କଡ଼େ ନୁହେଁ ସେ? ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଯଦି 50-60 କୋଟି ଟଙ୍କା ଜଣେ ଖର୍ଚ୍ଚା କରି ପାରଲା ଏମଏଲଏ ପଦବୀ ଲାଗି, ଏପରି ବ୍ୟବସାୟର ତାର ମୁନାଫା ହଉଛେ ବିଭିନ୍ନ ବ୍ଲକ ମାଧ୍ୟମରୁ ପିସି ହଉ କି ଠିକାଦାରୀ ପିସି ହଉ, ତାର ପରେ ପରେ 2 ନମ୍ବର ଇଲେକସନକେ ଦେଖବାରକେ ଗଲେ ସେ ଜଣେ ପୁଞ୍ଜିପତି, କରୋଡ଼ପତି, ଅରବପତି ହେଇ ସାରୁଛନ୍, ଯେନ୍ଟା କି ଆପଣମାନେ ଜଲ ଜଲ ଦେଖୁଛନ୍। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଇହାଦେ ସଜାଗ ହେବାର ସମୟ ଆସିଗଲାନ, ମୋର ନବଯୁବକ ଭାଇ ବହେନ ମାନେ, ଯେ ନେତା ମାନଙ୍କର ପଛେ ଧନ୍ନା ଧରିକରି ଜିନ୍ଦାବାଦ ଜିନ୍ଦାବାଦ କରବାର ଅପେକ୍ଷା ନିଜେ ଗୁଟେ ଗୁଟେ କେନ୍ତା କରି ନେତା ସାଜମା ଆର୍ ସମାଜକେ ସୁଧାମା, ସେ ହିସାବେ ଆପଣମାନେ ସଜାଗ ରହୁନ୍। ଯେ ମଦ ଚାଖନାର ଆର୍ ଶିକାର ଟଙ୍କା ତାକର ତୁ ପହଁରି ଯାଉଥିବା ଲୋକକୁ ଯେନ୍ତା ଅଣ୍ଡରରେ ଖଟଉଛନ୍, ଯେନ୍ତା ତାକର ପଛେ ପଛେ ବୁଲଉଛନ୍, ଗୁଣ୍ଡାଗର୍ଦି କରୁଥିଲା ଲୋକକୁ ଯେନ୍ତା ବିଭିନ୍ନ ଦାୟିତ୍ୱ ଦିଆ ହଉଛେ, ଯେ ସମାଜକେ ଯେନ୍ କଲୁଷିତ କରାଯାଉଛେ, ମଦର ଗୁଟେ ବନ୍ୟା ସୃଷ୍ଟି କରାଯାଉଛେ, ଇଟା ରାଜନୀତିର ପରିଭାଷା ଏ କେଁ? ଇଟା ରାଜନୀତିର ପରିଭାଷା ଏ କେଁ? ଯେ ରାଜନୀତି କ୍ଷେତ୍ରରେ ଯେନ୍ ଆଜ୍ଞା ମାନେ ଅଛନ୍, ଯେନ୍ ଆଜ୍ଞା ମାନେ ଆଜକା ବୁଢ଼ା ବୁଢ଼ା ହେଇଗଲେନ, ସେମାନେ ବି କେତେବେଲେ ବି ତାକର ଯୋଗ୍ୟତା ଥାଇକରି ବି ଏମଏଲଏ ଗୁଟକ ଟିକେଟ କାଁ ହେଲା ଯେ କେନ୍ସି ଦଲ ନେ ଦେବାର, ତାକର ନୁ ଧନ ନାନ ଆଜ୍ଞା, ଏତୁ କଥା ତ ଅଛେ ଯେ ଗରିବୀ ଆର୍ ସୁନ୍ଦରତା ଏଟା ଭଗବାନଙ୍କର ଅଭିଶାପ ଏ। ସେଥିର୍ ଲାଗି କହେସନ୍ ଆଜ୍ଞା, ଗରୁ ଶହେ କି ତରୁ ଶହେ ବୋଲିକରି। ଆର୍ ଭାଗବତରେ ଲିଖା ଅଛେ, ଗରିବ ନ କରିବୁ ହରି। ଯେ ଆପଣମାନେ ବିଚାର କରୁନ୍, ରାସ୍ତା ତଲେ ଯଦି କେଡ଼େନି ସୁନ୍ଦର ଫୁଲଟେ ଫୁଟିଛେ, ଛୋଟ କଲା ତାହାକେ ଛିଡ଼େଇ ନେବେ। ସୁନ୍ଦରତା ସେଥିର୍ ଲାଗି ଗୁଟେ ଅଭିଶାପ ସାଜୁଛେ। ଛାଟେ ଥିଲା ଗଛ ମାନକୁ କଟା ହେସି, କିନ୍ତୁ ବାଁକେ ଟେକେ ଥିଲା ଗଛକେ କେଭେ କେହି ନେ କାଟନ୍। ଇଥିର୍ ଲାଗି ଆପଣମାନଙ୍କର ସାମ୍ନାରେ ଏଇ ଅଧ୍ୟାୟରେ ମତେ ରଖବାରକେ ପଡ଼ଲା। ହୁଏତ କିଛି ଆଜ୍ଞା ମାନେ ବିଚାର କରୁଛନ୍ ଯେ ଭ୍ୟୁଜ କମାବାର ଲାଗି ହଉ କି ଟିଆରପି ବଢ଼ାବାର ଲାଗି ହଉ, ସେ ଉଦ୍ଦେଶ୍ୟ ମୋର ଦେହେ ନାଇନ ଆଜ୍ଞା। ଯେ ସାମାନ୍ୟରୁ ସାମାନ୍ୟ ଲୋକର ଗୁଟେ କାନେ ବାଜି କରି ଯଦି ଜଣେ ସୁଧରି ପାରଲା, ନେତା ମାନେ ତ ନିଶ୍ଚିତ ଦେଖୁଛନ୍ ଭିଡିଓ ମାନକୁ, ଯେ ଆପଣ ମାନେ ଉପର ମହଲର ଲୋକ ମାନକୁ କହୁନ୍ ଆର୍ ନିଜର ତଲିଆ କର୍ମୀ ମାନକୁ କେନ୍ତା କରି ଉପରକେ ଉଠେଇ କରି ରାଜନୀତି କ୍ଷେତ୍ରରେ ଗୁଟେ ସିଚୁଏଟେଡ କରି ପାରବେ, ସେଥିର୍ ଲାଗି ଟିକେ ଚିନ୍ତାଧାରା ରଖବେ ବୋଲିକରି ମୁଇଁ ହାତ ଯୋଡ଼ି କରି ବିନମ୍ର ଅନୁରୋଧ କରଛେଁ। ଯେନ୍ ମାନେ ବି ଭିଡିଓ ଦେଖୁଛନ୍, ମୋର ରାଜନୀତିଆ ଦଲର ନେତା ମାନେ, ନିଜେ ଖାଲି ଶାସନ ଗାଦିନେ ଆବରି କରି ସବୁଦିନର ପଟା ପାଇବାର ଯେନ୍ ବୁଦ୍ଧି କରୁଛନ୍, ସେଠୁ ଟିକେ ନିବୃତ୍ତ ରହୁନ୍। କାଁ କରି ରାଜନୀତି କାହାରିର ବାପର ଜାଗିର ନୁହେଁ। ରାଜନୀତି କାହାରିର ବାପର ଜାଗିର ନୁହେଁ, ମୁଇଁ ସୂଚାଇ ନେବାରକେ ଚାହୁଁଛେଁ। 24 ବର୍ଷର ଶାସନ ଯେନ୍ତା ଏଇ ପବ୍ଲିକ ଜନତା ରୂପୀ ଜନାର୍ଦ୍ଦନ ଚାହିଁଲେ ଆର୍ ଟଲେଇ ନେଲେ, ହେ ଜନତା ଭଗବାନ ହେ, କାଲକେ ହୁଏତ କେନ୍ କନର କନେ ପଡ଼ିଥିବା, କେନ୍ ରାଜନୀତିଆ ସୋର ନେ ମିଲେ। ଯେ ଆପଣ ମାନେ ଉଦାହରଣ ଦେଖତେ ଯେନ୍ ବାଜପେୟୀ ନୁ ନେଇକରି ଆମର ଯେନ୍ ମନମୋହନ ସିଂ ଅଛନ୍, କାଣା ନେଇକରି ଗଲେ ଆର୍ କାଣା ନେଇକରି ଆସିଥିଲେ, ଯେତ୍କି ଅସତର ଧନ ହଉ କି ସତର ଧନ ହଉ ଆଜ୍ଞା, ସବୁ ଇନେ ରହିଯିବା। ଯେନ୍ତା ଢନ ଢନାତେ ଲେଇଥିଲା ଏକଲା ନଙ୍ଗଲା ହେଇକରି, ହେନ୍ତା ହିସାବେ ହିଁ ଯିବାରକେ ପଡ଼ବା, ହେନ୍ତା ହିସାବେ ହିଁ ଯିବାରକେ ପଡ଼ବା। ସମୟ ଥଉନ୍ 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 ଟିକେ ସଚେତନ ହଉନ୍, ସୁଧରି ଯାଉନ୍, ସତର୍କ ରହୁନ୍। ଆର୍ ନିଜର ତଲର ଲୋକକୁ କେନ୍ତା ଉପରକେ ଉଠାଯିବା, ସେ ଚେଷ୍ଟା କରାଯାଉ। ଗୁଟେ ନେତା ଯଦି ଥରେ ଏମଏଲଏ ହେଇଗଲା, ତାର ଭାଇ ବି ଏମଏଲଏ ହେବା, ତାର ବହେନ ବି ଏମଏଲଏ ହେବା, ତାକର ପରିବାରର ସଭେ ଏମଏଲଏ ହେବେ। ଘରେ ଯଦି କୁକୁର ପଟେ ପୁଷିଛନ୍, ସେ କୁକୁର ବି ଗୁଟେ ଏମଏଲଏ। ତ ଇ ପ୍ରକାର କାଁ ହେଲା ଯେ ଆପଣମାନେ ପାଠ ସାଠ ପଢିକରି ସରକାରୀ ଚାକରି ନାଇଁ କରବାର କି ଆପଏଣ୍ଟମେଣ୍ଟ ଲେଟର ନାଇଁ ପାଇ ଆପଣମାନଙ୍କୁ ଭୋଟ ଦିଆଯାଇଛେ, ନୋମିନେଟ କରାଯାଇଛେ, ମନୋନୀତ କରାଯାଇଛେ ଯେ ଲୋକଙ୍କର କେନ୍ତା କରି କଥାଟା ବିଧାନସଭାରେ ପହୁଞ୍ଚେଇ ପାରବେ କିମ୍ବା ଦିଲ୍ଲୀ ଦରବାରକେ ନେଇ ପାରବେ, ସେଥିର୍ ଲାଗି ଗରିବ ଦୁଃଖୀ ସାଧାରଣ ନାଗରିକ ଆପଣମାନଙ୍କୁ ଭୋଟ ଦେଇଛନ୍। ଇଥିର୍ ମତଲବ ଇଟା ନାଇଁ ବାହାର କରୁନ୍ ଯେ ଅତିରୁ ଇତି ଗରିବ ଲୋକଟେ ହଉ କି ସାଧାରଣ ଲୋକ ଗୁଟେକେ ଯେନ୍ ପ୍ରକାର ତିରସ୍କାର ଦିଆଯାଉଛେ, ତିରସ୍କାର ଭାବନା ରଖାଯାଉଛେ, ସେଠୁ ଟିକେ ନିବୃତ୍ତ ରହେବେ ବୋଲିକରି ଆପଣମାନଙ୍କୁ ମୋର ବିନମ୍ର ପ୍ରାର୍ଥନା ରହୁଛେ। ଜୟ ଶ୍ରୀରାମ।